Amazing! ଆଜକା ଶନିବାର ଏ, ହେପି ଗଣେଶ ପୂଜା ଟୁ ଅଲ୍। ଇନୁ ତୁଷାରକେ ଦେଖୁନ୍, ଗାଧି ବୁଡ଼ି କରି ପୁରା ଇଟା ରେଡି ହେଇଗଲାନ, ଖାଇ ପିଇ କରି ବି ସାଇଲାନ, ଚକେଲ ଖାଇଛେ। ଆଉ ଇନୁ 5 ବଜେନୁ ଝୁମରା ନାଇଁ ଉଠି କରି ପୁରା ରେଡି ହେଇକରି ଦୁହି ବାପ ଇଟା ଗଲେନ। ତାରପରେ ଇନୁ ଲାଡୋକେ ଦେଖୁନ୍, ମୋର୍ ଇଟା ଲିପଷ୍ଟିକ୍ ମାଗୁଥିଲା, ନାଇଁ ଦେଲି ବେଲେ ପୁରା ମୁହଁ ଫୁଲେଇ କରି ତଲେ ଅଣ୍ଡି ଦେଇଛେ। ଯଦି ଲିପଷ୍ଟିକ୍ ଦେଇଥିତି ବେଲେ ମୁହଁ ଜାକିର୍ ଲଗେଇ କରି କେଚକେଚା କରିଦେଇଥିତା। ହେଥି ମର୍ନିଂ ଫ୍ରେଣ୍ଡସ୍, ଗଣପତି ବାପ୍ପା ମୋରିଆ। ଗଣେଶ ଚତୁର୍ଥୀ ଆଜକା, ଗଣେଶ ଚତୁର୍ଥୀର ସମସ୍ତଙ୍କୁ ବହୁତ ବହୁତ ଶୁଭକାମନା। ଆଉ ଗଣପତି ବାପ୍ପା ସମସ୍ତଙ୍କୁ ବହୁତ ଭଲସେ ରଖିଥାଉନ୍, ସମସ୍ତେ ଭଲସେ ଥିବେ। ଆଉ ଜୁହାର, ଜୟ ମା ସମଲେଇ। ସମଲେଇ ମାର ଦୟାରୁ ଆମେ ବି ସମସ୍ତେ ବହୁତ ଭଲସେ ଅଛୁ। ଆଶା କରୁଛେଁ ଆପଣମାନେ ବି ସମସ୍ତେ ବହୁତ ଭଲସେ ଥିବେ। ତ ଆଜକା ଦେଖୁନ୍, ଦାଲ ଭାତ ଇଟା ଖାଲି ଉତରେଇ ଦେଇଛେଁ, ଦାଲ ଭାତ ହେଇଛେ। ଆଉ ଇଟା ଆମେ ବାହାରୁଛୁଁ ଏଛେନକା ଦୁକାନକେ, 11 ବଜଲାନ। ଲାଡୁ ବି ମୋର୍ ଟୋଷ୍ଟ ବିସ୍କୁଟ ଖାଇକରି ରେଡି ରେଡା ହେଲାନ। ଆଉ ଇଟା ଯାଉଛୁଁ ଆମେ ଦୁକାନକେ, ତ ଖାଲି ଦାଲ ଭାତ ରାନ୍ଧିଛେଁ। ତ ବଢ଼ିଆ ଜିନିଷଟେ ତୁଷାର ଦିଦି ମୋର୍ ଫେଭରେଟ୍ ଜିନିଷଟେ ପୁରା ଦୁକାନେ ଘିନି ଦେଇଛନ୍, ତ ସେଟା ଆନିକରି ରାନ୍ଧମି। ତ କାଣା ହେଇଥିବା ଆପଣମାନେ ଗେସ୍ କରି କରି କହୁନ୍। ଆଜକା ତ ଚିକେନ୍ ମଟନ୍ ତ ନି ହେଇଥିବା, ନନଭେଜ୍ ତ ନି ହେଇଥିବା, ଆଜ୍ ଗଣେଶ ପୂଜା ଏ। ତ ମାନେ ପୁରା ଫେଭରେଟ୍ ଜିନିଷ୍, ଭଲ୍ ଜିନିଷଟେ ଘିନି ଦେଇଛନ୍। ତ ସେଟା ମୁଇଁ ଆନିକରି ରାନ୍ଧମି। ତ ଆପଣମାନେ ଭିଡିଓରେ କଣ୍ଟିନ୍ୟୁ ଥାଉନ୍, କାଏଁ ଜିନିଷ୍ ଏ ସେଟା ଦେଖବେ, କାଣା ଏଟା ସେଟା ମୁଇଁ ଆନିକରି ରାନ୍ଧମି ଯେ ଦେଖବେ। ଆଉ ତୁଷାର ବି ସ୍କୁଲନୁ ଆଇଯାଇଥିବା, ଦୁକାନେ ଥିବା, ତ ତାକେ ବି ନେଇକରି ଆଇମି। ଆଉ ମାନେ ସେମାନେ ବି ସାମାନ ପତର ଟିକେ ଆନବେ ତ ଆନବେ, ତାରପରେ ଆମେ ପଲେଇ ଆଇମୁ ଆଉ ଆଇକରି ରନ୍ଧାବଢ଼ା ବାକିଟା କରମି। ତ ଆପଣମାନେ ଭିଡିଓରେ କଣ୍ଟିନ୍ୟୁ ଥାଉନ୍ ଆଉ ଭିଡିଓ ଭଲ୍ ଲାଗ୍ବା ବେଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ। ଚ୍ୟାନେଲରେ ଯେନ୍ମାନେ ନୂଆ ଅଛନ୍ ସେମାନେ ବି ସବସ୍କ୍ରାଇବ୍ କରିଦେବେ। ତ ଆମେ ଆଉଛୁଁ, ଫେର୍ ଦୁକାନୁ ଦେଖା ହେମା। ଇନୁ ଦେଖୁନ୍, ଇଟା ଆମେ ଦୁକାନକେ ପହଞ୍ଚି ଆଇଲୁନ। ତାରପରେ ଇଟା ତୁଷାର ଆଇଯାଇଥିଲାନ ସ୍କୁଲନୁ, ଆଉ ଆଇସ୍କ୍ରିମ୍ ଇଟା ଆନିଛେ, ଲାଡୁ ଲାଗି କପ୍ ବାଲା ଆନି ଦେଇଛେ, ଆଉ ଆମର୍ ଦୁଇ ଜଣଙ୍କର ଲାଗି ସେ ମାନେ କୋନ୍ ବାଲା ଆନିଥିଲା, ଆଉ ତାର୍ ଲାଗି ଗୁଟେ ସ୍ମୁଥ୍ ଆନିଥିଲା ପିଇବାର୍ ଲାଗି। ତାରପରେ ଇଟା ଆଉ ମାନେ ନିଜେ ଖାଉଛେ ଇଟା ଆଇସ୍କ୍ରିମ୍‌କେ, ଆଉ ଲାଡୁ ବି ଖାଉଛେ ତାର୍ କପ୍ ବାଲାକେ, ଆଉ ମୁଇଁ ଖାଇମି କହୁଥିଲି ବେଲେ ହେତି ବେଲେ ପୁରା ପାଞ୍ଚ ଜଣ ଘିନି ପଲେଇ ଆଇଲି। ତ ସେମାନଙ୍କୁ ଆଉ ନାଇଁ ଦେଇକରି ମୁଇଁ ପହଲା ଆଇସ୍କ୍ରିମ୍ ଥୋରେ ନ ଖାଇଥିତି କାଏଁ, ତ ସବୁ ସାମାନ ହେଟା ଛିଟିଆ ଛିଟିଆ ନେଲେ ସବକୁ ଦେଲି। ତ କାହିଁ ସେ ଆଇସ୍କ୍ରିମ୍ ଖାଇ ପାରବ? ତାରପରେ ହେଟା ଖୁଲିଦେଲି ତ ଟିକେ ବାଗିର୍ ଖାଲି ଖାଉଛେଁ। ଆଉ ଇନୁ ଦେଖୁନ୍ ତୁଷାରର ଡେଡି, ଏଟା ମାନେ ତୁଷାରକେ କହୁଥିଲି, ଦେଖ ତ ବେଟା କ୍ୟାମେରାଥି ଆଉଛନ୍ କିନି, ନା ସେ କହୁଥିଲି, ଆଉଛନ୍ କିନି କ୍ୟାମେରାଥି ଦେଖ କହୁଥିଲି, ଆଉ ଏଟା ହସୁଥିଲି ମୁଇଁ। ଆଉ ଏଟା କାହିଁ ଯାଇଥିଲେ ତ ସେମାନେ, ଆଉ ତାରପରେ ଏଟା ଆସଲେ କେନକେ ଯାଇଥିଲେ ଯେ, ତ ଏଟା ପଲେଇ ଆଇଲୁନ ଆମେ ଘରକେ। ତ ଇନୁ ଦେଖୁନ୍, ଏଟା ଯେନ୍ କହୁଥିଲି କାଣା ଭଲ୍ ଜିନିଷଟେ ଘିନି ଦେଇଛନ୍, ଏଟା ଛତି ଘିନି ଦେଇଥିଲେ। ତ ଏଟା ମସ୍ତ ପୁରା ଏକଦମ୍ ଫ୍ରେଶ୍ ତାଜା ଛତି ଥିଲା। ଘିନି ଦେଇଥିଲେ ଆଉ ଏଟା ଫୋନ୍ କରିଥିଲେ, ଆନି ଯିବୁ ଆର୍ ଆନବୁ କହିକରି, ଆଉ କାମ୍ ବି ଥିଲା ତାକର୍, ହେଥିର୍ ଲାଗି ଏଟା ଯାଇଥିଲେ। ତ ଏଟା ଆଇଲୁ, ଆଉ ଏଟା କେତନି କେତେ ପୁରା ଖରା କରୁଥିଲା, ନି କହୁନ୍ ନ, 12 କି ହଁ, 12:30 ଆଡ଼େ ହେଇଯାଇଥିଲା ନ, ଆମେ ଘରକେ ପହଞ୍ଚିଲୁ। ତାରପରେ ଏଇଟା ଦୁହି ଛୁଆ ନା କୁଲର୍ ଲଗେଇ ଦେଇଛନ୍ ଆଉ ଉଣ୍ଡିଛନ୍ ପୁରା ତଲେ। ଆଉ ମତେ ଲାଗୁଛେ ଶୁଇ ଶୁଆ ପଡ଼ବେ। ଲାଡୁ ବି ମୋର୍ ଆଜ୍ ଜଲ୍ଦି ନୁ ଟିକେ ଉଠେଇ ଦେଇଥିଲି ତାହାକେ, ବୋଇଲେ ତାର୍ ବି ଝୁମରା ପୁରା ନାହିଁ। ତ ଦୁହି ଛୁଆ ହେନ ଉଣ୍ଡି କରି ଟିଭି ଦେଖୁଛନ୍, ଶୁଇଲେ ଶୁଇ ପଡ଼ବେ ଅଧା ଘଣ୍ଟା ବାଗି। ତ ଇନୁ ମୁଇଁ ଫଟାଫଟ୍ ଇଟା ମାନେ ରାନ୍ଧି ଦେସି। ତ ଇନୁ ଖୁରି ଗୁଟେଥି ପାଏନ୍ ନେଇଗଲି ଆଉ ସେଥି ହଲ୍ଦି ଟିକେ ଦେଇଦେଲି। ଛତିକେ ହଲ୍ଦି ପାଏନ୍‌ଥି ଧୁଇଲେ ନା ଠିକ୍ ଲାଗ୍ସି, ହେଥିର୍ଲାଗି ମୁଇଁ ସବୁବେଲେ ଛତିକେ ହଲ୍ଦି ପାଏନ୍‌ରେ ଧୁଇସି। ତ ଇନୁ ଏଟା ଦେଖୁନ୍, ସବୁ ଛତିକେ ଏନ୍ତା ମାନେ ଛୋଟ୍ ଛୋଟ୍ କରି ଇଟା ଇଏ କରି ଦଉଛେଁ। ତାରପରେ ଏଟା ଆଲୁକେ ଭାଜୁଥିଲି। ଆଲୁକେ ପହଲା ଗୁଟେ କାଟି କରି କଢ଼େଇଥି ଦେଇ ଦେଇଥିଲି। ସେଟା ଛତି ମୋର୍ ଯେତେବେଲେ ତକ୍ ବାଛମି, ହେତେବେଲେ ତକ୍ ସେ ଆଲୁଟା ଭାଜି ହେଇଯିବା କହେଲି ଆଉ ହେନ୍ତା କଲି। ଆଉ ଘାଏକେ ସବୁ ପୁରା ସଜ୍ ବଜ୍ କରି କରି ରାନ୍ଧିଥିଲେ ବେଶୀ ବେଲ୍ ହେଇଯାଇତା। ତ ଟମାଟରକେ ବି ପହଲାନୁ କାଟି ଦେଇଥିଲି। ତ ଦେଖୁନ୍, ଆଲୁ ଭଜା ମୋର୍ ହେଇଗଲାନ, ଉଲଚି ଦେଲି ଆଉ ଛତିକେ ବି ପୁରା ଏଟା ଧୁଇ କରି ପୁରା ଚିପି ନେଲି। ତ ଆଉ ଥାଲି ଗୁଟେଥି ବାହାର କରିଦେଲି। ତାରପରେ ଏଇଟା ଦେଖୁନ୍, ଆଲୁକେ ଉଲଚି କରି କଢ଼େଇଥି ଇଟା ଦେଇଦେଲି ଆଉ ନୁନ୍ ହଲ୍ଦି ଦେଇକରି ଇଟା ଭାଜି ଦଉଛେଁ। ତ ମାନେ ନୁନ୍ ହଲ୍ଦି, ହଁ, ଦେଇକରି ଭାଜି ଦଉଛେଁ। ଆଉ ପିଆଜ୍ ତ ଗୁଟେ ନ ଦେମି, ବେଶୀ ନାଇଁ ଦିଏଁ। ତ ଇନୁ ମସଲା ଟିକେ ବାହାର କରୁଛେଁ। ଜିରା ଟିକେ ବାଗି ନେଇଯାଇଛେଁ, ଦୁଇ ଚାର୍ ଦାନା ଗୋଟ୍ ମରିଚ୍, ଗୋଲମରିଚ ଜହ ଦେଲେ ଟିକେ ଜରାସି ତ ଆମର୍ ଲାଡୁ ଖାଇ ନା ପାରେ, ହେଥିର୍ ଲାଗି ଦୁଇଟା କି ତିନିଟା ନ ଦେମି। ଆଉ ଲେସୁନ୍ ଦେମି। ଲେସୁନ୍ ତ ଯେନ୍ ମହଙ୍ଗା ଯେ ନି କହୁନ, ପୁରା 400 ଟଙ୍କା କେଜି ପରେ। ତ ଲେସୁନ୍ ଦେମି ଆଉ ଏଟା ମାନେ ଅଦା ଦେଇକରି, ମିର୍ଚା ମିର୍ଚି ବି ନାଇଁ ଦିଏନ। ଏନ୍ତେ ଇଟା ବାଟିଦେମି, ଇଟା ଶିଲେ ଟିକେ ବାଗିର୍ ବାଟିଦେମି। ଏତ୍କି ଟିକେ ମସଲାକେ ଫେର୍ ଗ୍ରାଇଣ୍ଡର୍ ଥି ବାଟ୍ମି ବେଲେ ଛତି ତ କମ୍ ଅଛି, ଏକଦମ୍ ବେଶୀ ନାଇଁନ। ହେଥିର୍ ଲାଗି ମାନେ ଶିଲେ ବାଟିଦେମି। ତ ଇନୁ ଇଟା ଦେଖୁନ୍, ଭଜା ହେଇଗଲାନ, ଇଟା ଛତିଟା ଆଉ ଆଲୁଟା, ତ ଦୁହିଟାକେ ଉଲଚି ଦେଲି। ଆଉ ତାର୍ ପରେ ଇଟା କଢ଼େଇ ଥି ଟିକେ ବାଗିର୍ ପୁରା ଜିରା ଦେଇଦେଲି ଆଉ ତେଜ୍ ପତର୍ ଦେଇକରି ହେଟା ଦେଇଦେଲି। ଗୁଟେ ନ ପିଆଜ୍ କାଟିଥିଲି, ବେଶୀ ପିଆଜ୍ ନାଇଁ ଦିଆ, ଗାଢ଼ା ହେଇଯିବା ଝୋଲ୍, ବେଶୀ ଇଏ ହେଇଗଲେ, ମୋଟା ହେଇଗଲେ ଭଲ୍ ନାଇଁ ଲାଗେ, ସେଥିର୍ ଲାଗି। ଆଉ ଇନୁ ତାର୍ ପରେ ମତେ ପୁରା ସୋସ୍ ଲାଗି ଯାଉଥିଲା, ତ ଇନୁ ଥଣ୍ଡା ପାନି ଟିକେ ଇଟା ରଖିଥିଲି, ତ ପିଇଦେସି କହେଲି ଯେତେବେଲେ ତକ୍ ପିଆଜଟା ଭାଜି ହଉଥିବା, ଆଉ ଏଟା ମୁଇଁ ପିଇ ଦଉଥିଲି। ଆଉ ଇଟା ଦେଖୁନ୍, ମସଲାଟା ଯେନ୍ ବାଟି କରି ଆନିଛେଁ ଶିଲେ, ହେଟାକେ ଏଛେନ୍କା ଏଥି ଦେଇଦେଲି। ତାର୍ ପରେ ଆଉ କାଣା ଦେମା ଏଥି? କାଶ୍ମୀରୀ କଲର୍ ମିର୍ଚା ଟିକେ ଦେମି, ଆଉ ହଲ୍ଦି ଟିକେ ବାଗିର୍ ଦେମି। ଆଉ ଇନୁ ଡବା ଥି ଭିତର୍ ଆଡ଼େ ମିଟ୍ ମସଲା ମାନେ ରଖିଦେଇଥିସି, ତ ହେଟା ଗୁଟେ ପ୍ୟାକେଟ୍ ଫାଡ଼ି କରି ଇଟା ଏଥି ଟିକେ ଦେମି। ଭଲ୍ ଲାଗ୍ସି ଟିକେ ମିଟ୍ ମସଲା ଟିକେ ଦେଲେ। ତ ପୁରା ଯେନ୍ ବାଟିଥିଲି ଶିଲେ ମସଲା ନା, ପୁରା ମାଂସ ବାଗିର୍ ପୁରା ମହକି ଯାଉଥିଲା, ଏନ୍ତା ମସ୍ତ ମହକୁଥିଲା ଯେ ନି କହୁନ। ଆଉ ଛତିକେ ମୁଇଁ ସବୁବେଲେ ଏନ୍ତା ଶିଲେ ବାଟି କରି ବନାସି, ଆଉ ଟିକେ ବାଗିର୍ ମସଲା ଦେସି, ବେଶୀ ମସଲା ନାଇଁ ଦିଏ। ଆଉ ଗ୍ରାଇଣ୍ଡର୍ ଥି ନାଇଁ ବାଟେ। ତ ଲେସୁନ୍, ଗୋଲମରିଚ୍ ଟିକେ ଦେଲେ ନା ପୁରା, ଆଉ ଟିକେ ବାଗିର୍ ଦାଲଚିନି, ସବୁ ଏନ୍ତା ଗରମ ମସଲା ମାନେ ବି ଟିକେ ଟିକେ ଦେଇକରି ବାଟି ଦେଲେ ବହୁତ ସେଣ୍ଟ ଦେସି, ଏନ୍ତା ପୁରା କେତେ ବଢ଼ିଆ ବି ଲାଗ୍ସି। ତ ଇନୁ ମସଲାଟା ମୋର୍ ଭାଜି ଭଜା ହେଇଗଲା, ସବୁ ଦେଇ ଦୁଆ ଦେଲି ଆଉ ଗରମ ପାନି ଟିକେ ଇଟା ଦେଇ ଦେଇଛେଁ। ଫୁଟବାର୍ କେ ଇଟା ଷ୍ଟାର୍ଟ ହଉଛେ, ଫୁଟେ ନିହା, ତ ବେଶୀ ଝୋଲ୍ ବି ନାଇଁ କରେ ଏକଦମ୍। ଆଉ ଝୋଲ୍ ବେଶୀ କାଣା କର୍ମି, ଖାଇ ତ ଦେମୁ। ଆଉ ତାର୍ ପରେ ଇଟା ଦେଖୁନ୍, ହେଇ ସାରଲା, ତାର୍ ପରର୍ ଇଟା ଇଏ ତ ଏତ୍କି ବତରେ ରଖ୍ମି। ତ ଇନୁ ଲାଡୁକେ ଦେଇ ଦେଇଥିଲି ଖାଇବାର୍ ଲାଗି, ଆଉ ତାକେ ମୁଇଁ କହୁଥିଲି ଚିକେନ୍ ଖା କହିକରି, ଆଉ ଏଟା ଚିକେନ୍ ଚିକେନ୍ କରୁଥିଲା ଦିନାଦୁ, ଅରଷ୍ଟି କରୁଥିଲା ଚିକେନ୍ ଖାଏମି କହିକରି, ଫେର୍ ଭୁଲିଛି। ଏଛେନ୍ ତ ପରେ ବୁଆ ଚିକେନ୍ ଥି ବେମାର୍ ଧରିଛେ, ଆଉ କିଏ ଖାଏବା? ବାର୍ଡ ଫ୍ଲୁ କହିକରି ବେମାର୍ ଆଇଛେ, ଡରେ କିହେ ନି ଖାନ୍। ତ ଆମେ ତ ବହୁତ ଦିନ ହେଲାନ ଆଉ ନି ଆନବାର୍ ତେଲ୍। ତ ଇନୁ ଦେଖୁନ୍, ଇଟା ମାନେ ଦେଇଛେଁ ଲାଡୁକେ ମୋର୍ ଖାଏବାର୍ ଲାଗି। ତ ଚାମୁଚ୍ କେ ଇନୁ ରଖିଥିଲି, ହାତେ ଖା କହେଲି ତ ନାଇଁ ମାନୁଥିଲା। ଓଟା ଚାମୁଚ୍ କେ ନେଇକରି ଦାଏଲ୍ କେ ତାର୍ ଭାତେ ରୁକୁଥିଲା ଏଟା। ଆଉ ମୁଇଁ ଯେନ୍ତା ଖୁଆସି ଦେଖିଛେ ସେ, ତ ହେନ୍ତା ଖାଏବାର୍ କୋସିସ୍ କରୁଥିଲା। ଆଉ ୟମ୍ମି କହୁଥାଏ ଆଉ କେତେ ଉଷତ୍ ଥି ଖାଉଥାଏ। ତଥାପି ପୁରା ଟିକେ ଟିକେ ଜଲୁଥିଲା ଲାଗୁଛେ, ଟିକେ ଟିକେ କାନ୍ କନିଆ ପୁରା ହେଇଯାଇଥିଲା ନ। ଆଉ ତାର୍ ପରେ ଏଇଟା ଖାଉଛେ ଦେଖୁନ୍, ଛତି ଆଉ ଭାତ୍ କେ ଏଟା ମିଶେଇ କରି ଖାଏମି କହୁଥିଲା। ତ ପୁରା ବଡ଼୍ ହେଇଗଲାନ ଆମର୍ ଲାଡୁ, ମୋର୍ ମା ଏ। ଆଉ ଏଥର ଖାଇ ପିଇ ଜାନଲାନ, ମତେ ଆଉ ନି ଲାଗେନ। ଦେଖୁନ୍, ପୁରା ସିଆନିନ୍ ମାନକର୍ ବାଗିର୍ ବସି ଦେଇଛେ ଏଇଟା। ଆଉ ଖାଏବାର୍ ଲାଗି ବଡ଼୍ ମାନେ ଯେନ୍ତା ବସନ୍ ହେନ୍ତା ଆଉ ଆରାମସେ ଖାଉଛେ, ସଥେନ ସବୁ ଜାନି ପକାମି ବାଗିର୍। ତ ଦେଖୁନ୍, ଟିକେ ଟିକେ କାନ୍ କନିଆ ବାଗିର୍ ହଉଛେ। ତ ଆଉ ଟିକେ ମିକେ ହେତ୍କି ନାଇଁ ଦେଲେ ମସଲା ସୁଆଦ୍ ବି ନାଇଁ ଲାଗେ। ଆଉ ଟିକେ ଟିକେ ଆଦତ୍ ହେବା, ଶିଖୁ। ବେଶୀ ମାନେ ସିଠା ଖାଏବାରଟା ବି ଭଲ୍ ନୁହେଁ, ବଡ଼୍ ହେଲେ ତାହା ହେନ୍ତି ଅଭ୍ୟାସ୍ ହେଇଯିବା, ହେଥିର୍ ଲାଗି ଟିକେ ଟିକେ ଦେସି। ତାର୍ ପରେ ଇଟା ସନ୍ଧ୍ୟା ବେଲର୍ ଭିଡିଓ ଥିଲା। ତୁଷାର ସାଇକେଲ୍ ଚଲାବାର୍ ଲାଗି ପଲେଇ ଗଲା ବେଲେ ବାହାରକେ ଯିମା କହିକରି ମୋର୍ ହାତ୍ ଧରିକରି ବାହାରକେ ଯିମା କରୁଥାଏ। ତ ଇଟା ବାହାରକେ ପଲେଇ ଯାଇଥିଲୁ, ତ ରୁଟି ଗୁଟେ ଇଟା ରଖିଦେଇଥିଲି। ଏନ୍ତା କୁକୁର୍ ମାନେ ଗାଏ ମାନେ ଆଏସନ୍ ତ ତାର୍ ଆର ଦିନ ଯେନ୍ ବନେଇଥିଲି ଟା। ଆଉ ତାର୍ ପରେ ଇଟା ରୁଟି କହେଲା ତ ଆନିଦେଲି ଗୁଟେ ରୁଟି ଯେ, ଇଟା ଦେଖୁନ୍, ଛୋଟ୍ଟେ ଇଟା ଗାଏ ପଲେଇଛେ କେନ୍ ଆଡୁ। ତ ଇଟା ତାହାକେ ଦଉଛେ, ଡର୍ ଡରା ତ କିଛି ନାଇନ ଆମର୍ ନନୀକେ ବିଲକୁଲ୍। ଆଉ ମାରବା କହିକରି ଡର୍ ନାଇନ ତାକେ, ଉଲ୍ଟା ଗେଲ କରୁଛେ ବସିକରି। ଦେଖୁନ୍, ପୁରା ହସି ଲାଗୁଥାଏ। ଆଉ ସେ ବି ତାକେ ଛୁଆ ଏ କହିକରି କିଛି ନା କରୁଥିଲା, ଗେଲ କରୁଥିଲା ସେ ଗାଏଟା ବି। ଆଉ ମାଙ୍ଗୁଥିଲା ଏଟା ରୁଟି, ହେନ୍ତା ଲାଗୁଛେ। ତ ଆଉ ନାଇଁ ପାଇଲା ବେଲେ ପଲେଇ ଯାଉଛେ, ତ ତାକେ ପୁରା ପଛ୍ ପଛ୍ ଇଟା ତାର୍ ଆଉଛେ। ଆଉ ତାର୍ ପରେ ସେ ତାର୍ ନୁ ହେଟା ଟିକେ ଗେଲ ହଉଥିଲା, ତ ତାକେ କେତେ ମଜା ଲାଗୁଥିଲା, ଉଷଦ ଯେ ନି କହୁନ। ଆଉ ବନେ ଦିନ ହେଲାନ ଇତାକେ ଏନ୍ତା ବୁଲେଇ ନା ଆନୁଥିଲି ତ ଏଇ ରୋଡ ଆଡ଼କେ, ତ ହେଥିଲାଗି ଟିକେ ଆଜକା ଆନି ପକାସି କହେଲି ଆଉ ଏଟା ଆନଲି। ତାର୍ ପରେ ଇଟା ଘରକେ ମାନେ ଆଇଲୁ ଆଉ ଛୁଆମାନେ ଖାଇଲେ କାଣା କାଣା ଟିକେ, କାଣା ଖାଇଲେ ଆଜକା? ହଁ, ତୁଷାର ତ ବାହାରେ ନାସ୍ତା କଲା। ଆମର୍ ଇନୁ ହେ ମଝାଖୁଲି ଗଣେଶ ବସେଇଛନ୍ ତ ହେନକେ ଦେଖି ଯାଇଥିଲା ଆଉ ହିଆଡ଼େ ନାସ୍ତା ଖାଇମି କହେଲା ଆଉ ଖାଇ ଖୁଆ କରି ଏଟା ଆଇଲା ତ ଲାଡୁ ମୋର୍ ସେରେଲାକ୍ସ ଖାଇଲା ଆଉ ନା ବନେଇନ କିଛି। ତାରପରେ ଇଟା ଖୁରି ଗିନା ସବୁ ମଜା ଧୁଆ କରିଦେଇଥିଲି, ଦୁଇ ପହରେ ଯାହା ଖାଇ ପିଇଥିଲୁ ସବୁକେ, ତ ଇଟା ରଖା ଧରା କରିଦଉଛେଁ କହେଲି ଆଉ ରଖି ଦଉଛେଁ। ତ ଇନୁ ଭାଜବାର୍ ଥିଲା ମତେ ମୁଗ୍ ଆଉ ଗୁଟା ମୁଗ୍, ତ କଢ଼େଇଥି ହେଟା ବସେଇ ଦେଇଛେଁ ଆଉ ଟିକେ ଟିକେ ଏଟା ଭାଜି ହଉଛେ। ତ ହେତ୍କି ବେଲ୍ ତକ୍ ଏଟା ଖୁରି ଗିନା ମାନକେ ହେଲେ ରଖିଦେସି କହେଲି। ଆଉ ଏଟା କାନେ ବ୍ଲୁଟୁଥ୍ ଲଗେଇ କରି ମୋର୍ ନାନୀ ସାଙ୍ଗେ ଏଟା କଥାବାର୍ତ୍ତା ଲାଗୁଥିଲି ଆଉ କାମ୍ କରୁଥିଲି ଇଟା। ଆଉ ତାରପରେ ଏଟା ଗୁଟା ମୁଗ୍ କେ ନା, ମୋର୍ ନାନୀ ଦେଇଥିଲା, ମାନେ 3-4 କେଜି ବାଗିର୍ ଥିଲା କେଁ କି 2 କେଜି ଯେ କି ଜାନେ, ହଁ, 2 କେଜି ଆଡ଼େ ହେବା କେଁ, ହଁ। ତ ଏଟା ଦେଇଥିଲା ତ ନୂଆଖାଇ ଥି ଟିକେ ମାନେ ଦାଏଲ୍ ବନାମି କାଏଲକା ନୂଆଖାଇ ଦିନ, ତ ଏନ୍ତା ଗୁଟା ମୁଗ୍ର ଭାଜି କରି ଦାଏଲ୍ ବନାମି, ହେଥିର୍ଲାଗି ଏଟା ଭାଜି ଭଜା କରି ଏଛେନ୍ ମାନେ ଦାଏଲ୍ ଇଏ କରିଦେଇଥିସି, ରଖିଦେଇଥିସି ଯେ ସକାଲେ ମାନେ ଫୁରସତ୍ ହେବା କହେଲି, ଆଉ ସକାଲେ ହିଁ ଭାଜି କରି ଫେର୍ ଏଥି ଦାଏଲ୍ ବନେଇଥିତି ବେଲେ ଲେଟ୍ ହେଇଥିତା, ହେଥିଲାଗି। ତ ଇନୁ ଦେଖୁନ୍, ଭାଜି ଭଜା ସାଏଲି ଇଟା, ଆଉ ଥଣ୍ଡା ହେବାର୍ ଲାଗି ଛାଡ଼ି ଦେଇଛେଁ, ପଛେକା ଇଏ କର୍ମି। ତ ଇନୁ କପଡ଼ା ଲତା ମାନେ ଯେତେ ଥିଲା ତ ଚଉତି ଚଉତା ଦେସି କହେଲି, ଆଉ ଇଟା ଚଉତି ଦଉଥିଲି। ଆଉ ଲାଡୁ ମୋର୍ ଶୁଇ ପଡ଼ିଛେ, ଆଜକା ଫେର୍ ରାତି ନାଇଁ ଶୁଏନ, ପୁରା କେତେ ବଜା ବାଜେ କିଏ ଜାନିଛେ। ଆଉ କାଁ କହେସନ୍ ଯେ ଇଟା ଲାଡୁ ମୋର୍ ଆଏଜ୍ ଦୁଇ ପହରେ ନାଇଁ ଶୁଇଥିଲା, ସେ ଖେଲୁଥିଲା। ଯେନ୍ ଆଏଲେ ଆଉ ଦୁଇ ପହରେ ଦୁଇ ଛୁଆ ନାଇଁ, ଦୁଇ ପହରେ କହେସି, ଆଏଲେ 12, 12:30 ବଜେକେ ଅଧା ଘଣ୍ଟା, ଘଣ୍ଟେ ପାଖାପାଖି ଶୁଇ ପଡ଼ିଛନ୍ ନିଶତ୍ ଥି, ମାନେ ଖରା ଥି ହେଇକରି ହେଟା। ତାର୍ ପରେ ଆଉ ଦୁଇ ପହରେ ଦୁହି ଛୁଆ ନାଇଁ ଶୁଇଲେନ, ତ ଦୁଇ ପହରର୍ ଝୁମରାଟା ଆଉ କାହିଁ ଯିବା, ହେଟା ଏଛେନ୍ ବାହାରିଛେ। ତ ଖାଇ ଖୁଆ ସାଏଲା ଏଟା ସେରେଲାକ୍ସ ଆଉ ଏଛେନ୍କା ଏଟା ଶୁଇ ପଡ଼ିଛେ, ତ ଟିକେ ଶୁ କହେଲି। ଆଉ ଛୁଆ ଲୋକ୍ ଟିକେ ନାଇଁ ଶୁଇବା ବେଲେ କେନ୍ତା ହେବା? ଶୁଇବା ନ ରାତି ଯେତେବେଲେ ଶୁଇଲେ, ଆମେ ବି ତ ଏନ୍ତେ ଲେଟ୍ ଥି ଶୁଉଛୁଁ। ଆଉ ହେଥିର୍ ଲାଗି ତ ଇନୁ ଯାହା କପଡ଼ା ମାନେ ଥିଲା, ରଖି ରଖା ଥିସି କହେଲି। ଆଉ ତୁଷାର ତ ନାଇଁନ, ସେ ଯାଇଛେ ଗଣେଶ ନିକେ। ଆଉ ତାର୍ ସାଙ୍ଗମାନେ ବି ଯେତେ ଇନ ଟିଉସନ୍ ପଢୁଛେ ବେଲେ କେତେଟେ ସାଙ୍ଗ ବନେଇ ପକାଲାନ, ସବ୍ ଡାକି ଆଏସନ୍ ବେଲ୍ ବୁଡ଼ଲେ କି ତାକେ ସାଇକେଲ୍ ଚଲାବାର୍ ଲାଗି। ଆଉ ଏଟା ତେଥର ଯାଇଛେ। ଆଉ ତାର୍ ମନ୍ ଯେତେବେଲେ ଲାଗ୍ବା ହେବାନ। ତ ଇନୁ ସବୁ କପଡ଼ା ମାନକେ ଚଉତି ସାଇଲି ଆଉ ଟିକେ ରଖା ରଖି ବି କରିଦଉଛେଁ। ଆଉ ଏଟା ମୋର୍ ନାନୀ ମାନକର୍ ସାଙ୍ଗେ ଏଟା ଫୋନ୍ ଥି କଥାବାର୍ତ୍ତା ଏଟା ଲାଗୁଥିଲି ଆଉ କାମ୍ କରୁଥିଲି। ତ ଏନ୍ତେ କାମ୍ କଲା ବେଲେ ମତେ ଟାଇମ୍ ନ ମିଲସି ଫୋନ୍ କରବାର୍ ଲାଗି। ବାକି ସୋଜ୍ ବଇଥିଲେ ଟାଇମ୍ ନାଇଁ ମିଲେ, ମୋବାଇଲ୍ ଟାମ୍ଡୁଥିସି, କାଣା କାଣା ଦେଖୁଥିସି। ହେଥିର୍ ଲାଗି ତ ଇନୁ ତୁଷାର ଏଟା ଛତି ଟିକେ ବଞ୍ଚିଛେ ଦେଖୁନ୍ ସକାଲର୍ ଆଉ ଖଟା। ଇଟା ତୁଷାର ଭୋଗ୍ ଟିକେ ନେଇକରି ହେଇଥିଲା, ଆମର୍ ହେନୁ ଦେଉଥିଲେ ତ, ମାନେ ଆମର୍ ଇନ ଦୁର୍ଗାପାଲିରେ ଯେନୁ ଗଣେଶ ବସେଇଛନ୍, ହେନୁ ଦେଉଥିଲେ ସମସ୍ତଙ୍କୁ, କେତନି କେତେ ପରେ ବନେଇଥିଲେ। ତ ଇଟା ଘରକେ ହେଇକରି ଜରି ନେଇକରି ଯାଇଥିଲା, ମମ୍ମି, ଆଉ ମୁଇଁ ତୁମର୍ ଲାଗି ଖିଚଡ଼ି ଆନିଦେମି କହିଛେ। ଆଉ ଯାଇକରି ହେଟା ଆନିଥିଲା। ଆଉ ଦିପହରର୍ ବି ଭାତ୍ ତୁନ୍ ଦାଏଲ୍ ବଞ୍ଚିଥିଲାନ ସବୁ, ତ ଜିରା ଦେଇକରି ମୁଇଁ ଭାଜି ଦେଇଥିଲି। ଆଉ ରନ୍ଧା ବଢ଼ା ଏକ୍ସଟ୍ରା ନି କରିନ। ତ ଇନୁ ଦୁକାନେ ନେସନ୍ ସରଫ ମାନକୁ ଯେତେ ଇଟା କାଟି କଟା କରି ବସ୍ତା ଥି ଭରି ଦଉଛୁଁ ଲାଡୁ ଆଉ ମୁଇଁ କରି। ତ ଆଜିର ଭିଡିଓ ଏତ୍କି ଫ୍ରେଣ୍ଡସ୍, ଦେଖା ହେମା ଫେର୍ ନେକ୍ସଟ ଭିଡିଓରେ। ବାଏ ବାଏ, ଟାଟା।